ନମସ୍କାର, ମୁଇଁ ରୋଜି, ସମସ୍ତଙ୍କେ ମୋର୍ ନୂଆ ୟୁଟ୍ୟୁବ୍ ଚ୍ୟାନେଲ୍ରେ ସ୍ୱାଗତ ଜଣାଉଛେଁ। ସାଙ୍ଗମାନେ, କେନ୍ତା ଅଛ କହ? ମୁଇଁ ତ ଭଲ୍ ଅଛେଁ, ଆଶା କରୁଛେଁ ସମସ୍ତେ ଭଲ୍ ଥିବ। ଆଉ କାଁ କହେବି, ଆଜ୍ କେନ୍ତା କେନ୍ତା ଲାଗୁଛେ କହ ପାଗ୍ଟା? ଆଜ୍ ତ ବହୁତ ସାରା ଖରା ଥିଲା, ଆଉ ଏଖେନ୍ ବେଲ୍ ବେଲ୍ ବୁଡ଼ିଆ ପାଏନ୍ ଆଇଛେ। ତ ଆମର୍ ଦେଖ, ଆମର୍ ବାରିଟା ଭିଜି ଯାଇଛେ। କିଛି କଥା ନି, ଆମର୍ ଇ ବାରି କିନି ମେକା ଜଗେଇଛୁଁ, ତ ସେନ୍ ମେକା ଠାନେ ଏଖେନ୍ ପାଏନ୍ ପଡ଼ଲା ବେଲେ ଘିର୍ ଆକରି ଯିବା। ଆଉ ଭିଡ଼ିଓ ଆକରସି ବେଲେ ଭଲ୍ ଦିଶସି କିନି, ଜାଗାଟା ପୁରା ଗ୍ରୀନ୍ ଗ୍ରୀନ୍ ଦିଶୁଥିସି। ମାନେ ଖରା ମାସ୍ ନୁ ଯେତେବେଲେ ଫାଷ୍ଟ ପାଏନ୍ ଆଏସି, ସେ ଫାଷ୍ଟ ପାଏନ୍ ଆଏସି ବେଲେ ଟିକେ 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 ଆକରସି, ବହୁତ ସୁନ୍ଦର ଦିଶସି, ବହୁତ ପୁରା ସବୁଜ ସୁନ୍ଦର ପରିବେଶ ଦିଶସି। ତ କାହାକେ କାହାକେ ଏନ୍ତା ଜିନିଷ୍ ଦେଖବାର୍ ଲାଗି ଭଲ୍ ଲାଗ୍ସି କହ? ମକେ ତ ବହୁତ ସାରା ଭଲ୍ ଲାଗ୍ସି। ଆଉ ନିଜକେ ନିଜ୍ ହି ବହୁତ ସାରା ମାନେ ଗାଁର ଫିଲ୍ ହେସି ନା କିନି? ଆଉ ବହୁତ ସୁନ୍ଦର ଲାଗ୍ସି। ଆଉ ତାନୁକେ ଧାନ୍ ଧୁନା ଜଗାବାର୍ ଲାଗି ଫଲା ପକାସନ୍, ତାନୁ ହଲ୍ ଜୁତସନ୍, ଟ୍ରାକ୍ଟର ଜୁତସନ୍, ତ ସବୁ କିଛି ନିଜ ନିଜ ମାନେ ଯେନ୍ ଦିକେ ଜାଣା ଦରକାର ସେଟା ହିଁ ୟୁଜ୍ କରସନ୍। ତ ଆମର୍ ଦିକେ ଟ୍ରାକ୍ଟର ଆଉ ହଳ ସବୁ ଏନ୍ତା ଯାହାନେ ଯେତ୍କି ମାନେ ଯାହାକେ ମନ୍ ଲାଗଲା ସେ ସେଟା କରିପାରଲା। ଯାହାନେ ଟଙ୍କା ପଇସା ଅଛି ସେ ଟ୍ରାକ୍ଟର ଲଗେଇ ପକଉଛନ୍, ଆଉ ଯାହାନେ ନ ସେ ହଲ୍ ଜୁତଉଛେ। ତ ଆମର୍ ଦି ଗାଉଁଲି ଲୋକ୍ ହେନ୍ତା ହିଁ କାର୍ଯ୍ୟକ୍ରମ ସବୁ ଚଲିଛେ ଆମର୍ ନିତିଦିନିଆ। ତ କିଛି କଥା ନି, ସବୁ କିଛି ସମ୍ଭବ ହେବା। ମାନେ ଆଜ୍ ନି ନ ଯେ କାଁ ହେଲା, କାଲ୍ ହେଇପାରବା, ହେନ୍ତା ବି। ଚାଷୀ ସବୁନୁ ବଡ଼୍ ଲୋକ୍, ଜାନିଛନ୍ କି ଜାନି? ଆମର୍ ଚାଷୀ ନି ଥିଲେ ଆମେ ମରି ଯାଇଥିତା, ହେ କି ନି? ଚାଷୀ ହିଁ ଆମର୍ ଲାଗି ସବୁ କିଛି। ତ ଏଖେନ୍ ତ ଇଭିନିଂ ଟାଇମ୍ ହେଇଟା, ଆଉ ଇଭିନିଂ ଟାଇମ୍ ଥି କାହାକେ ବୁଲବାର୍ ଲାଗି ଭଲ୍ ଲାଗ୍ସି କହ? ମୁଇଁ ତ ଏଖେନ୍ ରାନ୍ଧୁଛେଁ, ରାନ୍ଧି ଭାତ୍ ବସେଇ ଦେଇଛେଁ, ଆଉ ଏଖେନ୍ ଯେସନି ଭିଡ଼ିଓ କରବି କହେଲି, କାଁ କରି ନା ମତେ ମୋର୍ ଫ୍ରେଣ୍ଡ ମାନେ ବହୁତ ସୁନ୍ଦର ଭଲ୍ ପାଇବାର୍ ଦଉଛନ୍, ତ ମୁଇଁ ତାଙ୍କର୍ ଲାଗି କିଛି ବି କରବାର୍ ଲାଗି ଚାହୁଁଛେଁ। ଆଉ ମୁଇଁ ତ କହିଛେଁ, ମୁଇଁ କାଁ କରବାର୍ ଲାଗି ଭିଡ଼ିଓ ବନଉଛେଁ, ସବୁବେଲେ କହୁଛେଁ, କାଁ କରି ବନଉଛେଁ ନା, ମୁଇଁ ମୋର୍ ବାପା ମା'ଙ୍କର ଖାଲି ପ୍ୟାର୍ ନି ପାଇବାର୍ କଥା, ମାନେ ସବକର୍ ପାଇବି, ସେ କାରଣ ଲାଗି ବନଉଛେଁ ମୁଇଁ ଭିଡ଼ିଓ। ତ ମୁଇଁ ଆଉ କିଛି ତ କାଣା କହିବି, ତ ମୁଇଁ ମାନେ କାଁ କହିବି କି ଏଖେନ୍ ସମସ୍ତଙ୍କୁ ଖାଲି ଏତ୍କି ଖାଲି ଆଶୀର୍ବାଦ, ମତେ ମାନେ ଆଶୀର୍ବାଦ କରୁନ୍ ଯେ କି ସମସ୍ତେ ମୁଇଁ ଯେନ୍ତା ହେଲେ ଦିନେ ଭଲ୍ ମଣିଷଟେ ହେଇପାରବି, ହେଟା ଭାବସି ମୁଇଁ। ଆଉ ସମସ୍ତେ ମତେ ଏନ୍ତା ଭଲ୍ ପାଉଥାଅ। ଆଉ ମୁଇଁ ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟର ହେ, ସୁନ୍ଦରଗଡ଼ର ହେ, ଜାନିଥିବ। ଆଉ ସୁନ୍ଦରଗଡ଼ କାହାକେ ମାନେ କାହାକେ ଭଲ୍ ଲାଗ୍ସି ଆଉ କାଁ କାରଣ ଲାଗି ଫେମସ୍ ଜାନିଥିବ ହେଟା ବି। ଆଉ ତ ଫ୍ରେଣ୍ଡ ମାନେ ଆଦି ମାନେ ଫ୍ରେଣ୍ଡ, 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 ଖାଲି ଫ୍ରେଣ୍ଡ, ଫ୍ରେଣ୍ଡ, ସେ ଅଲଗା ଅଲଗା ଭିଡ଼ିଓ ଦେଖିକି ମୁଇଁ ଫ୍ରେଣ୍ଡ, ଫ୍ରେଣ୍ଡ ହଉଛେଁ। ତ ସାଙ୍ଗମାନେ, କାହାକେ କାହାକେ ସଜନା ଛୁଇଁ ଖାଇବାର୍ ଲାଗି ମନ୍ ଲାଗ୍ସି କହବ? ସଜନା ଛୁଇଁ ଆମର୍ ଗାଁନେ ଅଛି। କାହାକେ କାହାକେ ସଜନା ଛୁଇଁ ଭଲ୍ ଲାଗ୍ସି କହବ? ଆଉ ମୋର୍ ବାରି କାଁ କାଣା ଜଗେଇଛୁଁ, ମୁଇଁ କାଲ୍ କହେବି, କାଲ୍ ବ୍ଲଗ୍ ଥି କହେବି। ଆଉ ଆଜ୍ ତ କହି ନି ପାରେ, ତ ଟିକେ ଟିକେ ଖାଲି ଦେଖବ ହେଲେ ଗୁଟେ ଜିନିଷ୍ ଦେଖାବି। ଦେଖ, ଇଟା ଦେଖାବାର୍ ଲାଗି ଚାହୁଁଥିଲି, ମୁଇଁ ଭାତ୍ ରାନ୍ଧୁଛେଁ, ମୁଇଁ ଚୁହ୍ଲାତେ ରାନ୍ଧସି ଭାତ୍। ଆଉ ଦେଖ, ଭାତ୍ଟା ମୋର୍ ହେଇ ଆସ୍ଲାନ। ଇଦି ନିଆଁ ଜଲୁଛେ। ଆମେ କାଠ୍ ଥି ରାନ୍ଧସୁଁ ସାଙ୍ଗମାନେ। କାଠ୍ ଥି ରାନ୍ଧସୁଁ, ଭାତ୍ ରାନ୍ଧସୁଁ, ଅରୁଆ ଭାତ୍ ଇଟା। ଆଉ କାହାକେ କାହାକେ ଅରୁଆ ଭାତ୍ ଖାଇ ମନ୍ ଲାଗ୍ସି କହ? ମତେ ତ ଭଲ୍ ଲାଗ୍ସି। ଟିକେ ଇଟାକେ ଢାପି ଦେମା, ଟିକେ ଖାଲି। ଏଖେନ୍ ଗାଲବି ଭାତ୍କେ, ଏନ୍ତା ଢାପି ଦେଲେ ଉଫଲି ଯାଉଛେ, ଏନ୍ତା ଢାପି ଦଉଁ। ଆଉ କପଡ଼ାଟେ ଆନୁ, ଗାଲମା ଏଖେନ୍ ଭାତ୍କେ। ତ ମୁଇଁ ଗାଲବି ବି ଦେଖେଇ ନି ପାରେ, କେନ୍ତା କରିକି ମୁଇଁ ଏକ୍ଲା ଅଛେଁ ଘରେ। ଆଉ ଜଣେ ଥିତାଲେ କ୍ୟାମେରା ଧରି କହେତି, ତ ମତେ କ୍ଷମା କରିଦେବ, ମତେ ମାଫ୍ କରିଦେବ। ମୁଇଁ ଗାଲୁଛେଁ ଭାତ୍କେ। ଭାତ୍ ଯାହାକେ ଯାହାକେ ଖାଇ ମନ୍ ଲାଗ୍ସି, ମତେ କମେଣ୍ଟ କରବ, ମତେ ତ ବହୁତ ଭଲ୍ ଲାଗ୍ସି। ଆଉ ଯଉଛେଁ ଭାତ୍ ଗାଲି ଦଉଛେଁ, ଆଉ ମୁଇଁ ଭିଡ଼ିଓ କରବି, ହେଲା। ମୋର୍ ଭିଡ଼ିଓକେ ବନେଇଥାଅ, ସ୍କିପ୍ ନି କର, ମୁନୁ ସେ ଯାକର ଦେଖ, ବହୁତ ସାରା ଗାଉଁଲି କଥା ଶିଖବ, ବହୁତ ଏନ୍ଜୟ ଅଛି। ଆଉ ଦେଖବ ଆଉ କିଛି ଜିନିଷ୍ ଫିନ୍ କହେସନ୍ କି। ତ ସାଙ୍ଗମାନେ, ଏଖେନ୍ ମୁଇଁ ଭାତ୍ ଗାଲି ସାରି ଦେଇଛେଁ ଏଖେନ୍, ଆଉ ଡାଏଲ୍ ବସେଇ ଦେଇଛେଁ, ହେବା ବେଲେ ଖାଏମୁ। ତ କେ କେ ଏନ୍ତା ଇଭିନିଂ ଟାଇମ୍ ଥି ରାନ୍ଧସ କହେବ? ମୁଇଁ ତ ରାନ୍ଧସି, ମୁଇଁ ହେନେ ବାହାରେ ରାନ୍ଧସୁଁ, ଭିତରେ ନି ରାନ୍ଧେଁ। ଆଉ ଇଟା ଆମର୍ ଖପର ଘରଟା ହେ, ତ ହେନ୍ତା ରାନ୍ଧି ଲାଗ୍ସି ଘରେ ଥିଲେ। ଜାନିଛ, ଟୁକେଲ୍ ଛୁଆମାନଙ୍କର କାମ୍ ରାନ୍ଧବାର୍, ମାନେ ଆଉ ଏଖେନ୍ ଖରା ଛୁଟି ନା, କାଁ କର୍ମୁ, ସ୍କୁଲ୍ କଲେଜ୍ ସବୁ ବନ୍ଦ। ଏଖେନ୍ ତ କଲେଜ୍ ଖୁଲବା ଟାଇମ୍ ହେଇଗଲାନ ଫିର୍ କେତେ ହେନ୍ତା ହି। ଆଉ ଇନେକେ ଦେଖ, ଗୁଟେ ଲେମ୍ବୁ ଗଛ, ଲେମନ୍ ଇଟା ହେ। କେବେ ହେବା ଯେ କେଜାଣି ଯେ ଫଲବା ଯେ, ଫଲଲେ ଦେଖାଯିବ। ପାଏନ୍ ଦେଇ ନି ଲାଗେ, ଆଇଛେ, ପାଏନ୍ ଆଇଛେ ତ ଭୁଇଁରା ହିଁ ଭିଜିଛେ ଆଦି। କେନ୍ତା ଲାଗୁଛେ କହବ ପାଗଟା? ବହୁତ ଗରମ ଲାଗୁଛେ ଏଖେନ୍। ଟିକେ ଟିକେ ପାଏନ୍ ଆଏସି, ଛାଡ଼ି ଦେଲେ ବହୁତ ବହୁତ ଗରମ ଲାଗ୍ସି। ମାନେ ଆଉଥିସି ପାଏନ୍ ଆଉ ହେଦିନ କି ଭଲ୍ ଲାଗ୍ସି। ବାକି ଟିକେ ପାଏନ୍ ଆସିକି ଛାଡ଼ି ଯାଇସି ଯେ, ବହୁତ ଇଏ ଲାଗ୍ସି, ମାନେ ଗରମ ଲାଗ୍ସି। ଓ ମାଇ ଗଡ୍, କେତେ ସୁନ୍ଦର ଦେଖୁନ୍ ନଜାରା। ବାଉଁଶ ଗଛ୍, କାହାକେ ବାଉଁଶ ଗଛ୍ ଭଲ୍ ଲାଗ୍ସି କହ? କେତେ ଭଲ୍ ଲାଗ୍ସି। ଆଜ୍ ବହୁତ ସାରା ଗପି ଦେଲିନ ଲେଖେ ଲାଗୁଛେ, ବାକି ଆଜ୍ ମୁଇଁ ବେଶୀ ଟାଇମ୍ ନି ଗପି। ଆଉ କାହାର କାହାର ବାରି ଇ ଲିମ୍, କାଏଁ କହେସନ୍ କି, ରିନଗୁନ୍ ଗଛ୍ ଅଛେ କହେବ, ଆମର ବାରି ତ ଅଛେ ଆଜି। ନି ତୁଲ ତ ନା, ବେଲବୁଡ଼ା ନି ତୁଲେ। ମାନେ ସବକର୍ ଗୁଟେ ଜୀବନ ଅଛେ, ଗଛ୍ କେଭେ ନି କାଟବ, ଗଛ୍ କେଭେ ନି କାଟବ, ଦରକାର ପଡ଼ଲେ ତ କାଟବ ନା, ହେନ୍ତା ନି। ଗଛ୍ କାଟବ, ବାକି ଗୁଟେ ଗଛ୍ ବଦଲା ଦୁଇଟା ଗଛ୍ ଲଗାବ, ହେଲେ ଗୁଟେ କିଛି ନି ଲାଗେ। ଆଉ ଗଛ୍ କାଟିଦେମା ଆଉ ଗଛ୍ ନି ଲଗାମା ହେଲେ ତ ଆମର୍ କିଛି ବି ଇଏ ନି, ବେନିଫିଟ୍ ନି ମିଲେ ନା। ଆମର ଆଗାମୀ ଯେନ୍ ଆଉଛନ୍ ପଛାଡ଼ି ଆମର୍ କାଁ କହେସନ୍ ନାତି ନାତିନ୍ ଗୁରା କେନ୍ତା କରବେ? ହେନ୍ତା ଏ। ଗଛ୍ ଜଗା ଆଗାମୀ ପିଢ଼ି ଲାଗି, ଆଗାମୀ ପିଢ଼ି ଲାଗି ଯଦି କିଛି ଆମେ ଛାଡ଼ି ନି ରଖମା ହେଲେ ମରିଯିମା ଏକରେ ଅକ୍ସିଜେନ୍ ନି ପାଇକିରି। କାଣା ଆଉ ବଚମେ? ସେଥିର୍ଲାଗି କହୁଛେଁ, ଗଛ୍କେ କାଟ, ମନା ନି କରବା, ବାକି ଗୁଟେ ଗଛ୍ ବଦଲା ଦୁଇଟା ଗଛ୍ ଜଗା। ସେ କଥା କହୁଛେଁ। ଆଉ ହେ ଗଛ୍କେ ଜଗେଇ ଦେଲେ ନି ହେ, ତାକେ ଯତ୍ନ ନେବ, ପାଏନ୍ ପୁନା ଦେଇକରି ବଢ଼େଇ ଦେବ। ହେଲେ କାନା ଗୁଟେ ଗଛ୍ କାଟଲି ଆଉ ଗୁଟେ ଗଛ୍ ଜଗାଲି ଲେଖେ ଲାଗ୍ବା। ହେନ୍ତା ଏ। ତ ଭିଡିଓଟା ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବ ସାଙ୍ଗମାନେ। ଆସିଲେ କେତ୍କି ମୋର୍ ଦାଏଲ୍ ଉପୁଲି ଗଲାନ। ସତ୍ କହେଲେ ନି ଠକବାର୍ ମୁଇଁ, ଦେଖିବ କାହା। ଉପୁଲି ଯାଉଛି। ଢାପି ଦେମା। ଦାଏଲ୍ ବସେଇଛେଁ, ଉପୁଲି ଯାଉଛି। ଡୁଆଟା ନି ଆନି ତ ଘାଟି ଦେତି। ତ ଏଖେନ୍ ମୁଇଁ ରନ୍ଧା ବଢ଼ା କେତେ ଚଲିଛେ ମୋର୍। ଆଉ ଏଖେନ୍ ତ ଇନେ କରଚେରଗାକେ ମଢ଼େଇ ଦେଲା ମୋର୍ ବାପା, ମୋର୍ ଭାଇ ମଢ଼େଇ ଦେଲା। ମୋର୍ ବାପା କାଟିକିରା ମଢ଼େଇ ଦେଇଛନ୍ ବେଲେ, ଆନିକିରା ଉଢ଼େଇକିରା ଇନେ ମଢ଼େଇ ଦେଇଛେ। ଜଲାବୁ କହିକରି, ନିଆଁ ଭଙ୍ଟାବୁ କହିକରି ମୋର୍ ଭାଇ। ଜଲେଇ ହେବା କେତେ ଖନେ ଗୁଟେ ରାନ୍ଧବି ବେଲେ। ମୁଇଁ ଭାବୁଛେଁ ଯେ ମାନେ ଏଖେନ୍ ଭାବୁଛେଁ ଯେନ୍ କଥାଟା ଯେ କାହାକେ କହେବି କି ନି କହେ ଲାଗୁଛେ, ବାକି ମୁଇଁ ୟୁଟ୍ୟୁବ୍ ଠାନେ ହିଁ ପ୍ରକାଶ କରୁଛେଁ ସେ କଥାଟା ହେଲା। ମାନେ ହେ ଗୁଟେ କଥା କହୁଛେଁ ମୁଇଁ, ଯଦି ଗ୍ୟାସ୍ ଟିକେ ଯେ ରାନ୍ଧୁଛ, ଗ୍ୟାସ୍ର ଖାଦ୍ୟ ଭଲ୍ ଲାଗ୍ସି କି ଚୁହ୍ଲାର ଖାଦ୍ୟ ଭଲ୍ ଲାଗ୍ସି? ଆଉ ଗୁଟେ କଥା, ଗ୍ରାଇଣ୍ଡର୍ ପିସା ମସଲା ଭଲ୍ ଲାଗ୍ସି କି ବଟା ମସଲା ଭଲ୍ ଲାଗ୍ସି? ଆମର୍ ଘରେ ସିଲ୍ ଗୁଟେ ବି ଅଛେ। ତ ସବ୍ ମାନେ ଗୁଟେ କଥା କହେବି, ମାନେ ଆମେ ଅରା କିନି ଯେତେବେଲେ ବଟା ମସଲା ଖାଉଛୁଁ, ଅସଲି ଟେଷ୍ଟ ମାନେ ଅସଲି ସ୍ୱାଦ୍ କେନୁ ମିଲ୍ସି କହେବି? ଇ ଆମର୍ ସିଲ୍ନୁ ମିଲ୍ସି। ଆଉ ଗ୍ରାଇଣ୍ଡର୍ଟା ମାନେ ଟିକେ ମାନେ ଜଲ୍ଦି ଜଲ୍ଦି ହରବର ତରବର ଟିକେ ବନେଇଦେମା, ଗ୍ରାଇଣ୍ଡର୍ ଟିକେ ପିସିଦେମା, ବାକି ଏଟା ଟେଷ୍ଟ ନି ଥାଏ। ଆଜକାଲ୍ କେ ମସଲା ବାଟ୍ମା, ଟିକେ କରିଦେ ମିକ୍ସିରେ, ସରଲା। ହେନ୍ତା ମୁଇଁ ବି କର୍ସି। ମୁଇଁ ବାଟିକେ ଯେ କୁଢ଼ିଆ ଆସି, ବାଟ୍ବା ତି ମୋର୍ 13 ବଜି ଯିସି। ବାକି ଖାଏବାର୍ ଥି କିନି ହେତା ଟେଷ୍ଟ ନୁ କି ହେ ଆମର୍ ବଟା ମସଲା ଟେଷ୍ଟ ଭଲ୍ ଲାଗ୍ସି। ହେନ୍ତା ଗ୍ୟାସ୍ର ରନ୍ଧା ଅଲଗା ଆଉ ଚୁହ୍ଲାର ରନ୍ଧା ଅଲଗା। ଆଉ ହେନ୍ତା କିଛି ସବୁ କିଛି ନା ବଦଲୁଛେ, ଆଗକେ ବଦଲବା ଫିର୍। ଆମର୍ ବେଲେ ଇଟା ଅଛି। ଆଉ ମାନେ ଏଖେନ୍ ବାହାରଲାନ ସେ ଜିନିଷ୍ ଗୁଡ଼ା, ଯେନ୍ତିକି ମୁଇଁ ଯେନ୍ କଥା କହୁଛେଁ, ମାନେ ଅଗାଡ଼ି ଲୋକ୍ ଖାଲି ଶୁଇଥିମେ, ସୁଇଚ୍ ମାରଲେ ମନ୍ ଇଚ୍ଛା ଖାଏବାର୍ ଆଉଥିବା, ହେନ୍ତା ବି ହେବା ଦେଖବ। ମାନେ ଶୁଇଥିମେ, ମନ୍ ଇଚ୍ଛା ଖାଏବାର୍ ଆଉଥିବା ଯାଉଥିବା। ହେନ୍ତା ହେବା। ଟେକ୍ନୋଲୋଜି କାଣା କବାର୍, ଆମର୍ ଟେକ୍ନୋଲୋଜି ସବୁ କିଛି କଲାନ। ବହୁତ ସାରା କଥା ଅଛି, ଏଖେନ୍ ଗୁଟେ ଭିଡିଓ ଥି କହେବି ଗଲେ ବି ନି ସରେ। ତ ସନ୍ଧ୍ୟା ହେଇଗଲା ଦେଖ। ସନ୍ଧ୍ୟା ହେଇଗଲା ଆଉ ଅନ୍ଧାର ହେଇଗଲାନ। ଏଖେନ୍ ମୁଇଁ ଟିକେ ସନ୍ଧ୍ୟା ଦେଇ ଦଉଛେଁ ଆମର୍ ଯେନ୍ ଅଛନ୍ ଠାକୁରକେ, ଭଗବାନକେ। ତ ଭଗବାନ ବି ଟିକେ ପୂଜା ପାଇବାର୍ କଥା ସବୁବେଲେ, ସବୁବେଲେ ନି, ସନ୍ଧ୍ୟା ଟାଇମ୍ ଥି। ଆଉ ସକାଲେ ଯେ ମାନେ କରସ ପୂଜା କରବ। ମୁଇଁ ସକାଲେ ପୂଜା ନି କରେ, ମାନେ ଆଏସି ପୂଜା ନି କରେ କହେବାର୍ କଥା ନି। ସବୁବେଲେ ମୁଇଁ ଭଗବାନକେ ମନେ ରଖୁଥିସି, ବାକି ମୁଇଁ କେତେ ବଜେ ଗାଧ୍ସି, କେନ୍ ଦିନ ସକାଲେ ଗାଧ୍ସି, କେନ୍ ଦିନ 10 ବଜେ ଗାଧ୍ସି, କେନ୍ ଦିନ 1-2 ବଜିସି, ହେନ୍ତା ହେ। ତ ମୁଇଁ ସକାଲେ ପୂଜା କରି ନି ପାରେ, ଏତ୍କି ଫୋନ୍ କରସି। ଯାଉଛେ, ସନ୍ଧ୍ୟା ଟାଇମ୍ ହେଇଗଲା, ତ ଆଜ୍ ଲାଗି ଭିଡିଓକେ ଏଣ୍ଡ କରୁଛେ। SNG blogger ରୋଜିକେ ସବସ୍କ୍ରାଇବ୍ କରବାକେ ନି ଭୁଲବ। ରହୁଛେ, ଜୟ ଜଗନ୍ନାଥ।